So hello friends, most welcome to ଆମର ନ୍ୟୁ ଗୁଟେ ଫେର୍ ବ୍ଲଗ୍ ଭିଡ଼ିଓ କେ। ତ ବହୁତ ଦିନ ବାଦ ଇଟା, ତ ଭାବୁଥିବେ କି କାହିଁ ଯାଉଛୁଁ ବୋଲିକରି। ତ ଆଗକେ ଗଲେ ଦେଖବେ କି ଆମେ କାହିଁ ଯାଉଛୁଁ। ଦେଖ, ପଛଆଡ଼େ କିଏ ଆସୁଛନ୍। ହାଏ କର। ଆମକୁ କେନ୍ତା ଜାଗା ବାଟୁ ଯିବାର୍‌କେ ପଡୁଛେ। ଦେଖ, ଇଟା ଆମର ଗାଁର ଜୋର୍। ଦେଖ, ଇଆଡ଼େ ମାଛ୍ ବି ମାରୁଛନ୍। ଆର୍ କ୍ୟାମେରା କରୁଛନ୍, ଦେଖ। ଦେଖ, ମାଛ୍ ମାରୁଛନ୍। ପାଏନ୍ ଅଟି ଗଲା ନା ଆମର ଜୋରେ। କେତେ ମାଛ୍ ଧରଲୁ ନା ପିଲା? କେତେ ବେଲୁ ଆଇଲୁ ନା ଏତ୍କି ମାଛ୍ ଧରି? ହେଁ? 12 ବଜେନୁ। 12 ବଜେନୁ କେତେ ବଡ଼? 12 ବଜେନୁ 12 ବଡ଼ ନା ଧରି। ଚାଲ୍ ଯିମା ଚାଲ୍, ତାର ଖାଇ। ପାନିରେ। କାହିଁ ଯାଉଛ? ହେଁ? ଆମର ଗାଁରେ ଡ୍ୟାମ୍, ଇ ଡ୍ୟାମ୍ ଡେଗି କରି ଯିବାର୍‌କେ ପଡୁଛେ। 1 hour later. Show friends, ଆମେ ଏଟା ପହଞ୍ଚି ଗଲୁନ ସେ ଜାଗାକେ ଯେନ୍ ତାଲା କଟା ହଉଛେ। ଦେଖ, ଏଟା ତାଲ କାଟି ସାରିଲୁନ। ତାଲ କଟା ହଉଛେ ଏଇଟା। ତାଲ କାଟିକରି ପହଲା ପୂଜା କରାଯାଏସି ବୋଲେ ପୂଜା କରବା ଆମର ବାବୁ। ଆମେ ଯେବେ ଖାଇ ଆଏସୁଁ, ପୂଜା କରସୁଁ ଆର୍ ଖାଏସୁଁ। ମାନେ ଚାରି ଦିଗ୍‌କେ ଫାଲେ ଫାଲେ ଫେକସୁଁ। ଆଚ୍ଛା। ଏବେ ଇଆଡ଼େ ଆନଲେ ନ କରି। ତ ପୂଜା ସରିଗଲା ଆମର, ଏବେ ଖାଏମୁ। ଆମର୍ ବାବୁକେ ଦେଖ କେନ୍ତା ଖାଉଛେ। କେତେ ବରଷ ପରେ ଖାଉଛୁ? ବର୍ଷେ ପରେ। ବର୍ଷେ ପରେ। ମୁଇଁ 5 ବରଷ ହେଲାନ ନା ଖାବାଟା। ଆଚ୍ଛା। ହଏ, ତୁଇ ଯେ କେତେ ବରଷ ପରେ ଖାଉଛୁ? ମୁଇଁ 7-8 ବରଷ ହେଇଯିବା। ହେନ୍ତା। ହେତେ ବରଷ ପରେ ଭାତ ଖାଉଛୁ, କେନ୍ତା ଲାଗୁଛେ? ମୁଇଁ ତ ନି ଖାଇବାର୍, ଖାଲି ଖାଇଲେ କହେ। ହଁ, ଖା। ତମକୁ ଯେ ଆଜ୍ଞା କେନ୍ତା ଲାଗୁଛେ? ଇଟା 2-3 ଦିନ ହେଲାନ ଇଟା ଖାଇଯାଉଛି। କେତେ ବରଷ ପରେ? ଭଲ ଲାଗୁଛେ। ଇଟା 2, 3, 4 ଦିନ ଚିନି ଦିଆ ହେନ୍ତା ଲାଗୁଛେ। କେନ୍ତା ଲାଗୁଛେ? ନଡ଼ିଆ ପାନି ପିଇଲା ହେନ୍ତା ଲାଗୁଛେ। ହଁ, ଅମୃତ ପାଇଲା ଲେଖେନ୍ ଲାଗୁଥିବା ଆଉ। ନଡ଼ିଆ ପାନି। ନଡ଼ିଆ ପାନି। ପଇଡ଼। ପଇଡ଼, ହଁ, ଦେଶୀ ପଇଡ଼ ଏଇଟା। ଆଉ ସେଟା କାଣା ବିଦେଶୀ ପଇଡ଼ କାଁ? ହ୍ୟାଲୋ ଗାଇସ୍, ଯାକେ ଇଚ୍ଛା ଅଛେ ନା ଆଜ୍ଞା, ସେ ପଲେଇ ଆବ ଆମର ଠାନ୍‌କେ। ଆମେ କାଟିକୁରି ତମକୁ ଦେଇଦେମୁ କେଣେ ଲେଖେନ୍, କରକେ ନେବ, ଫଟେଇ କରି ଖାଇବ। ଇନେ ଗୁଟେ ଆମର ଛୁଟିଆ ମୁଟିଆ ମାଲଟେ ହେଇଯାଇଛେ, ଦେଖ, ଧରିକରି ଯାଉଛେ, ଆନବା ହେ ଜଣେ କି। ବୋଲେ ହେନ୍ତା ଝଗଡ଼ା ଟିକେ ହେଇଯାଇଛେ। କେନ୍ତା ଖାଉଛେ ଦେଖ ତ। और अभी तो रुको, क्लाइमैक्स अभी बाकी। କାଟିଦେବ ମୋ ଲାଇନ୍ ଫାଲେ। ଦେଖ, ଦେଖ, ସାଡୁ କେନ୍ତା ବୋହି କରି ଆନୁଛନ୍ ଯେ। ଆଜି ଧୁମ୍ ଖାଏମୁ ପୁରା। ହଁ। ହଁ। ଦେଖ କେତେ ଗଦା ହେଲାନ ଯେ। ଆହାରି ସାଡେ କାଟୁଛନ୍ ତାଲ୍। ଏଟା ଫାଟି ଯାଇଛେ। ଆସ, ଆସ। ବହୁତ ଟେ ଆନି ପକେଇଛ। ଦେଖ, ଏନେ ସବୁ ଗଦା ହେଲାନ। ଇଟା ଯେ ପାରୁଛେ ସେ ଫଟେଇ କରି ପେଲୁଛେ। ବାକି ସବେ ଦେଖୁଛେ। ତୁଇ କେତେଟା ଖାଇବୁ? ମୋର୍ ଲାଗି ଗୁଟେ କାଟିଦେ। ଇ ହାତରୁ କାନେ କାଟୁଛ? ଦେଖ କେନ୍ତା ହତିଆରଟେ ଯେ। ହେଥିରେ କୁକୁଡ଼ା କଟା ହେସି। କୁକୁଡ଼ା କଟା ହେସି କାଏଁ ଯେ? ଦେଖ, ଏଟା ଶଙ୍କରୀ ଫାଲ୍ ଫାଲ୍ ନେଉଛନ୍। କହ, କେତେ ବରଷ ବାଦ ଖାଉଛ? 5 ବରଷ। 5 ବରଷ। କେନ୍ତା ଲାଗୁଛେ? ଠକୁଛେ, ଆଗରୁ ବି ଖାଇଥିଲା ଇ, ମୁଇଁ ଦେଖିଛେ। ତୁମେ ଯାଅ, କେନ୍ତା ଲାଗୁଛେ ତମକୁ? ଇଆଡ଼େ ଦେଖ, ଇଆଡ଼େ। ଏ କାହିଁ ପଲଉଛୁ, ଏ? ଯା। ଦେଖ, ଏଟା ମୋର୍ ଲାଇନ୍ କଟା ହଉଛି। ମୋର୍ ଲାଇନ୍ କାଁ ଯାଉ? ତୋର ହାତ ନା ନ? ଓ ସେ ଯେ ମୁଇଁ ମୋବାଇଲ ଧରିଛେଁ। କ୍ୟାମେରାମ୍ୟାନ ହେବ, ହଁ, କହ। ଖାଇସି ଦେଖିଛୁ। କହ, କାଣା କହୁଛ? ଦେଖ, କେନ୍ତା ଭୁକା କଲେ କେନ୍ତା ଖାଉଛନ୍ ଦେଖ। କେନ୍ତା ଖାଉ। ଖାଲି ଭାଷଣ ମାଛ। ଦେଖ, ଫେର୍ ଗୁଟେ କାଣା ଆରାମ। ଗୁଟାଟା କାଟୁଛୁ। କେଣାରୁ ରଡ୍ ନାଇଁ କାଟବା। ଇମାନେ ଆଇଥିଲେ ନାଇଁ ତାଲ୍ ଖାଇ ପାରଥିତୁ। ହଁ, ଏଇଟା ଇମାନେ ହଉଛନ୍ ଲିଡର। ଇମାନଙ୍କର ଲାଇନ୍ ବୋଲିକରି ଖାଇ ଆଇଛୁଁ। ଗଛ ଚଘବାର୍ ଲୋକ୍ କିହେ ନାଇନ। ଦେଖେଇ ଦେ ଟିକେ। ଚେହେରା ଟିକେ ଦେଖେଇ ଦେବୁ। ଦେଖ, ଇଆଡ଼େ ଦେଖ। ଦେଖ। ହାଏ ଟିକେ କର। ଏଇଟା ହଉଛି ଆମର ଛୋଟିଆ ହତ୍ୟା। ଧରୁଥିବ। ଇମାନେ ନାଇଁ ଥାଏ ଯେ 5 ବରଷ ତାଲ୍ ନାଇଁ ଖାଇବାରେ ଆମେ। ତାମିଲନାଡୁ ଯା। କେନ୍ତି କରି? ଗାଁ ଘରେ ଉତା ଇଆଡ଼େ ଖାଇବା ଗୁଟେ ଯୁଡ଼େ ତାପରେ। ଯିବ, ଯିବ। ଦେଖ, ଏଇଟା ସବୁ ଗଛ ଉପରୁ ତଲେ ପଡଲାଟା, ଏକ୍ସଟ୍ରା ଏକ୍ସଟ୍ରା ଛିଡ଼ି ଛିଡ଼ି କେତେ ଯେ। କିଏ କିଏ ଅଛନ୍ ଆଡ଼େ? ରହିଥା, ରହିଥା, କହେବୁ ହେଦେ। କହ ହେଦେ, କହ। ହେନ ମତେ ନି ଦେଲେ, ନିକଲେ ଦେଲେ, ପିଟଲେ, ହଁ, ହଁ। ପିଟଲେ, ମୁଇଁ ଏଟା ଏନକେ କଟରା ଧରିକି ପଳେଇ ଯାଇନ, ମୋର୍ ମାମୁର୍ ସାଙ୍ଗେ ଖାବାର୍ ଲାଗି। ହଁ। କୁରକୁରି, କୁରକୁରି ମୁଇଁ ଖାଉଛେ। କାଁ କରିବୁ, ମୋର୍ ମାମୁର୍ ସାଙ୍ଗେ ଖାଇ ନି ପାରେ, କୁକୁର ଚାବି ଦେଇଛେ। କେନ୍ତା ଲାଗୁଛେ କହ ଟିକେ, କାଣା କାଣା? ବହୁତ ମିଠା ମିଠା କରୁଛେ। ହଁ। ଆରାମସେ ଆର୍ ଟିକେ ହେଇଥିଲେ, କେତେ ବର୍ଷ ଦାନ୍ତ ଝଡ଼ି ଯାଇଥିଲା, ଟିକେ ବଡ଼ ବଡ଼ ହେଇଥିଲେ। ଠିକ୍ ସଜରିଆ ହେଇଛେ, ଆରାମସେ ଭଲ ଭଲ ଲାଗୁଛେ। ଯେ କେତେ ବର୍ଷ ପରେ ଏଟା ଖାଉଛ ଆଜ୍ଞା? 4.5। 4.5। କେନ୍ତା ନା ଖାଇ ଆଉଥାଇ? ସମୟ ନାଇଁ ମିଲତା। ଲିଡରଟା ନାଇଁ ଥାଇ। ଦେଖ କେନ୍ତା ଖାଉଛନ୍ ଯେ। ସରେଇ ଦେଲନ। ଏବେ ସମକୁ ପଚରାମା କିଏ କେତେଟା ଖାଇଲେନ ଯେ। ପହଲା ଇତାନୁ ଷ୍ଟାର୍ଟ କରମା। ଅରୁଣ ବାବୁ, କହ କେତେଟା ଖାଇଲେନ ଯେ? ହେତେ ବେଲେ ଗୁଟେ ନ ଖାଇଛୁ। ତୁଇ ଯେ ବୋ ପିଲା, କେତେଟା ଖାଇଲେନ? ଗୁଟେ କେଣା ଖାଇଲିନ, ଏଇଟା ବସିଛେ, ସେ କେଣାରୁ ସରାମି ଏତେ। ହଁ, ହଁ। ତୁମେ ଆଜ୍ଞା? ଇଟା 7 ନମ୍ବରଟା। 7 ନମ୍ବର। ତୁମେ ଫାର୍ଷ୍ଟରେ ଅଛ, ତୁମର ରାଙ୍କ ବଢ଼ି ଯାଇଛେ। ତୁଇ ପିଲା କେତେଟା? ଗୁଟେ। ଗୁଟେ ନ ହେତେ ବେଲୁ ଗାଁ, ହେତେ ବେଲୁ ତ ତୋତେ। ତୁମେ ଓ ସୁବ୍ରତ? କେତେଟା? ଆଠଟା। ହଁ, ତୁମେ ଫାର୍ଷ୍ଟ ହେଇଗଲ। ତୁମେ ଯେ? ନଅଟା। ନଅଟା। ତୁମେ ଠକୁଛ ହୋ। ତୁମେ ଯାହା ଦେଖୁଛ, ଏଇଟା ମୋରଟା ଖାଇଛ ସବୁ। ଇଟା ସବୁ ତୁମେ ଖାଇଛ? ନା, ବିଶ୍ୱାସ ନାଇଁ ଲାଗବା। ଆର୍ ବାକି ସବୁ ତୁମେ କେତେ ଖାଇଲନ? କେତେଟା? ଚାରଟା। ଚାରଟା। ମାନେ ଚାରଟା ଖାଇଲେନ। ମୁଇଁ ଦୁଇଟା ଖାଇଛେଁ ହେତେ ବେଲୁ। ଲେକିନ୍ ମୁଇଁ ବୁଢ଼ା ଲୋକ ସରିଛେଁ ହେତେ। ଇଟା କାଁ ତାଲ୍ ଯେ? କାଁ ତାଲ୍ ଇଟା? କାଁ ତାଲ୍ ହୋ? କାଁ ତାଲ୍ କହ ଆଉଥରେ? କୋଇରି ତାଲ୍। କୋଇରି ତାଲ୍। କେନ୍ ତାଲ୍ ଖାଇଲେ ପେଟ୍ କେଁସି? କୋଇରି ତାଲ୍ ଜହ ଖାଇବ ବୋଲେ ପେଟ୍ ହଁ, ହଁ। ହଁ, ହଁ। କାଁ ତାଲ୍ ଖାଇଲେ ପେଟ୍ କେଁସି? କୋଇରି ତାଲ୍। କୋଇରି ତାଲ୍। ଇଟା ଯେ କୋଇରି ତାଲ୍। ହଁ, ଇଟା ଜହ ଖାଇଲେ ପେଟ୍ କେଁସି। ହଁ, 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 ନଉଛେଁ। ହଁ ବୋ। ଦେଖ, ଏଟା ଏତ୍କିଟେ ଖାଇକରି ପକାଲୁନ। ବାହାରୁଛେ ଦେଖ। ଦେଖ, କେନ୍ତା ବାହାରୁଛେ। କେନ୍ତି ବି ଝଡ଼ା। ଏ କାଇଁ ଗଲା ରେ, ଏତ୍କି ଥିଲା? ରୁହ, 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 ରୁହ। ତୁମେ କେତେଟା ଖାଇଲନ ହୋ? ପାଞ୍ଚଟା। ପାଞ୍ଚଟା ଖାଇଲନ? ହେନ୍ତା। ତୁମେ ଯେ? ତାସେ? ମୋରଟା ଗୁଟା ସାତେ ଆଠ ହେଇଗଲାନ। ସାତେ ଆଠ ହେଇଗଲା। ଭୁକା ଭୁକା ବୁଲିଆ ଖାଉଛେ। ଏଟା ଫେର୍ ଆଜି ରଖି, ଏଟା ଖାଇବାର୍ ଲାଗି। ହଁ। ତୁଇ ଯେ ପିଲା, କେତେଟା ଖାଇଲୁନ? 10ଟା ଖଣ୍ଡେ ହେବା ନ। 10ଟା ଖଣ୍ଡେ? ହଁ। ଯାହା ଦେଲେ ବି ନାଇଁ ଅଟେ ମତେ। ଯାହା ଦେଲେ ବି? ହଁ। ମୋର୍ ପରେ ଦିଟା ପୁଟେ ଖାଇସି। ମୋଟା ବାବୁ। ଛଅଟା ସାତଟା। ପାଞ୍ଚଟା। ବହୁ। ଧାନ ବେଶୀ ଗଲା। ତୁମେ ହେତେ ବେଲୁ ଖାଉଛ ନ ଭୁକା। ଓ ଭୁକା। ହେତେ ବେଲୁ ଖାଉଛ। ମୋବାଇଲ ଭାଙ୍ଗିବା ଭୁକା ବୋଲେ କଣ? ଖାଉଛ ନ ଯେ ତୁମେ? ଦେଖ କେନ୍ତା ଖାଇବେ। ହଁ, ହଁ, ହଁ। ସୋ ଫାଇନାଲି ଆମର୍ ତାଲଖିଆ ସରିଗଲାନ, ସମସ୍ତେ ଘରକେ ଯାଇ ବସଲେନ ଗୁଟ ଗୁଟ କରି। ଦେଖ। ଦେ, ଦେ, କଟରା ଟିକେ ଦେ, କାଟମି ଡାଲି। ବାବୁ, ସମସ୍ତେ ଖାଇ ସାରିଲୁନ, ଯିମୁ ହେଲେ। ଦେଖ, ସାଡେ ଯାଉଛୁ। କେନ୍ତା ଜାଗା ଦେଖ, ଏଟା ଭଲ୍ ଲାଗ୍ସି ନିକି ଆଏସୁ। ବୁଲି ବୁଲା କେନ୍ତା ତାଲ୍ ଆମ୍ ବି ଖାଇ ଆଏସୁ ଏଟା। ଆମ୍ ଗଛ୍ ତଲ୍ ଏଟା। ଦେଖ, ସମସ୍ତେ ଏଟା ବାହାରଲୁନ, ଯିମୁ ଏବେ। ଦେଖ, ସାଡେ ଧାନ୍ ବି ପାଚି ଗଲାନ। ତ ବ୍ଲଗ୍ ଯଦି ଭଲ୍ ଲାଗଲା ବେଲେ like, share, comment and subscribe କରବା ନାଇଁ ଭୁଲେ। ଓ ଟାଟା।